ହ୍ୟାଲୋ ଗାଇସ୍, ମୁଇଁ ବାହାରଲି ଆମର ଅକ୍ଷୟ ଦାଦାର ବିହାଘରକେ। ଆଉ ବିହାଘରକେ ଯିମା, ରାସ୍ତାରେ ଅଛେଁ, ବାଇକ୍ରେ ଯାଉଛେଁ। ଅକ୍ଷୟ ଦାଦାର ବିହାକେ ଯିମା। ଅକ୍ଷୟ ଦାଦାର ବିହା କେନ୍ତା ହଉଛେ, ଆଜି ତାକର ରିସେପସନ୍ ଅଛେ, ରିସେପସନ୍ରେ ଭେଟମା ଅକ୍ଷୟ ଦାଦାକେ, କାଣା ସବୁ ଚାଲିଛେ ଦେଖମା। ମୁଇଁ ଇଟା ରାସ୍ତାରେ ଅଛେଁ, ଯାଉଛେଁ। ଆମେ ଇଟା ପହଞ୍ଚି ଆସ୍ଲୁନ ମହୁଲପାଲି ବ୍ରିଜ୍ ତକ୍ ମୁଇଁ ପହଞ୍ଚିଛେଁ। ତାକର୍ ଘରକେ ଯିମି ବିହାଘର, ଇହାଦେ ବାହାରି କରି ଯାଉଛେଁ। ଆପଣମାନେ ଦେଖୁଥିଲେ ଅକ୍ଷୟ ଦାଦାର ବିହାକେ ମୁଇଁ ଯାଉଥିଲି, ଇଟା ପହଞ୍ଚିଛେଁ ଫାଇନାଲି। ବହୁତ ସାଙ୍ଗେ ଅଛନ୍ ଅକ୍ଷୟ ଦାଦା, ତାକର୍ ରିସେପସନ୍ ଚାଲିଛେ। ତ ଅକ୍ଷୟ ଦାଦାକେ ପଚରାମା ଯେ ବ୍ୟାଚଲର ଥିଲା ବେଲେ କେନ୍ତା ଲାଗୁଥିଲା, ବିହା ହେଲା ପରେ କେନ୍ତା ଲାଗୁଛେ? ଗୁଡ୍। କହୁନୁ ରେ। ବ୍ୟାଚଲର ଥିଲା ବେଲେ ବହୁତ ଫ୍ରି ଲାଗୁଥିଲା, ଆଉ ବିହା ହେଲା ପରେ କିଛି ଗୁଟେ ଦାୟିତ୍ୱଟେ ଆସ୍ଲା ଏନ୍ତା ଲାଗୁଛେ। ଆଉ ଦିନେ ନା ଦିନେ ତ ଦାୟିତ୍ୱ ସମସ୍ତଙ୍କୁ ତୁଲାବାରେ ପଡ଼ବା। ଆଉ ଏକ୍ସପିରିଏନ୍ସ ଯେହେତୁ ଅଲଗା ଅଲଗା ଦାୟିତ୍ୱ ମାନେ ତୁଲେଇଛେଁ, ମତେ କିଛି ଇଟା ନାଇଁ ଲାଗ୍ବାର୍, ବଟ୍ ଟିକେ ଦାୟିତ୍ୱର ଟିକେ ଗୁରୁତ୍ୱ ରହୁଛେ ମ୍ୟାରେଜ୍ର ପରେ। ବେଲେ ଇଟା ଲଭ୍ ମ୍ୟାରେଜ୍ ହେ କି ଆରେଞ୍ଜ ମ୍ୟାରେଜ୍ ହେ? ଇଟା ଲଭ୍ କମ୍ ଆରେଞ୍ଜ ହେ। ଲଭ୍ କମ୍ ଆରେଞ୍ଜ ମ୍ୟାରେଜ୍ ହେ। ତ ଦାଦା ଫାଇନାଲି ବିହା ହେଲେ, କେଁ ହେଲା ଯେ ବେଲେ ବିହା ହେବାଟା ବଢ଼ିଆ ଟେନସନ୍ର କଥା ହେ, ନିହାତି ଭାବେ। କେଁ ହେଲା ଯେ ବେଲେ ଆଉ ଗୁଟେ ନିଜେ ଗୁଟେ ପରିବାର ଚଲାବାର୍କେ ପଡ଼୍ସି। ତ ଫାଇନାଲି ଅକ୍ଷୟ ଦାଦା ବିହା ହେଲେ, ଯାହା ବି ହଉ, ତାକର୍ ବିହାଟା ବଢ଼ିଆ ମଜା ଲାଗୁଛେ। ପାଏନ୍ ଟିକେ ଟିକେ ବର୍ଷୁଛେ, ଇନ୍ଦ୍ର ପୁଷ୍ପ ବୃଷ୍ଟି କଲା ବାଗିର୍ କଥା ହେ। ଆଉ ଫ୍ଲାୱାର ଡେକୋରେସନ୍ ବି ଇଟା ଦେଖୁଥିବେ, ବଢ଼ିଆ ହେଇଛେ। ଚଷମା ପିନ୍ଧିଛନ୍ ଦୁଇ ଜଣ। ଭାଉଜଙ୍କୁ ଟିକେ ପଚରାମା କେନ୍ତା ଲାଗୁଛେ, ମ୍ୟାରେଜ୍ କଲା ପରେ କେନ୍ତା ଲାଗୁଛେ? ଆଗରୁ କେନ୍ତା ଲାଗୁଥିଲା? ଟିକେ। ଫାଇନାଲି ଅକ୍ଷୟ ଦାଦାର ବିହାର ଭୋଜି ସରି ସରି ଆସ୍ଲାନ, ସବେ ଖାଇ ସାରଲେନ, ଲାଷ୍ଟକେ ଆମେ ଖାଉଛୁଁ। ଆଉ ଆଲୋକ ମୋର୍ ଷ୍ଟୁଡେଣ୍ଟ ହେ, ଅକ୍ଷୟ ଦାଦାର ଭାଇ, ବେଲେ ତାହାକେ ପଚରାମା, ଦେଖୁନ୍ କେନ୍ତା ପ୍ରକାରେ ମାଂସ କେଚାନ୍ ଦଉଛେ। ତ କେନ୍ତା ଲାଗୁଛେ ବିହାଟା, କେନ୍ତା ଲାଗଲା? ପୁରା ଏକ ନମ୍ବର ଲାଗଲା। ଆରୁ ଭୋଜି ଥି କାଁ କାଣା ଦଉଛ ବୋ? ଭୋଜି ଟିକେ ମାଂସ, ତରକାରୀ, ଦାଏଲ୍, ଖଟା। ବେଲେ ମାଂସ କେନ୍ତା ଲାଗୁଛେ? ମାଂସ ଭଲ୍ ଲାଗୁଛେ, ଭଲ୍ ଟେଷ୍ଟ ବନେଇଛେ ସେ ଭାଲୁପଲିଆ ମିସ୍ତ୍ରୀ। ସିଝିଛେ କି ନି ସିଝି? ନାଇଁ ସିଝିଛେ, ଏକ ନମ୍ବର ସିଝିଛେ ପୁରା। କି ଲେତା ତୁନ୍ଦି କାମ ଚଲେଇ ଦଉଛୁ? ନାଇଁ, ନାଇଁ, ଏଇଟା ମାଂସ ଖାଉଛନ୍ ଦେଖବାର ଏଇଟା। ଫାଇନାଲି ଅକ୍ଷୟ ଦାଦାର ବିହା ସରଲା, ଷ୍ଟେଜ୍ ନୁ ବି ଉତରି କରି ଗଲେନ। ମୋର୍ ସାଙ୍ଗେ ଅଛେ ମୋର୍ ଷ୍ଟୁଡେଣ୍ଟ ଆଲୋକ। ତ ପଚରାମା, ବିହାଟା ଟୋଟାଲ କେନ୍ତା ଲାଗଲା? ପୁରା ଇଭେଣ୍ଟ ଭଲ୍ ଥିଲା। ତୁଇ କାଁ କାଁ କବାର୍ କଲୁ କହ? ମୁଇଁ ଭାତ୍ ନୁନ୍ ବାଣ୍ଟିଲି, ତାପରେ ସକାଲୁ ଉଠିକରି କବାର୍ କାମ୍ କଲି, ଲୋକମାନଙ୍କୁ ଖାନା ପିନା ଦେଲି, ଆଉ ଏନ୍ତା ବହୁତ କିଛି କାମ କରିଦେଲି। ବେଲେ ଆପଣମାନେ ଦେଖଲେ ତ ଅକ୍ଷୟ ଦାଦାର ରିସେପସନ୍ କେନ୍ତା ଥିଲା, ଭୋଜି ଭାତି କେନ୍ତା ଥିଲା। ଫାଇନାଲି ନେକ୍ସଟ ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ ଦେଖା ହେବା। ସେଥିର୍ ଲାଗି ଆପଣମାନେ ଲାଇକ୍, କମେଣ୍ଟ ଆର୍ ସେୟାର କରୁନ୍ ଇ ଭିଡ଼ିଓକେ, ଆର୍ ଚ୍ୟାନେଲଟାକେ ସବସ୍କ୍ରାଇବ୍ କରୁନ୍।